ଫଟୋ କେତେ? ଦେଖା ଦେ ରେ ବାବୁ, ତୋର ଭଞ୍ଜା, ତୋର ଚେହେରା ଟିକେ ଦେଖା। ବାବୁ ଟିକେ। ତମର ଲାଗିଲେ ସରକାର ତାଙ୍କ ନିଏ। ମୋର୍ ମଉସା ପୁଅ। ଆମେ ଶନିବାର ଦିନ ଆମେ ପହଲା ଫାଷ୍ଟରେ ଗନୁ ପିପଲାମୁହାଣ୍ଡ ଗ୍ରାମକେ ଯେତେବେଲେ ଗନୁ, ଖବରଟେ ପାଇନୁ ବୋଲିକରି ଆଇନୁ। ଇ ଖବରଟା ଆମେ ପାଇନୁ, ତାମିଲନାଡ଼ୁର ପିଲାମାନେ ଖବର କଲେ, ଫୋନ୍ କଲେ, "ମାମୁଁ, ତମେ ଯଅ, ସେ ଭଉଣୀକେ ମାରି ଦେଇଛେ, ତାକର୍ ଗାଁର ପିଲାମାନେ ଆମର୍ ସାଙ୍ଗରେ ଅଛନ୍, ସେମାନେ ଫୋନ୍ ଫାନ୍ କରୁଛନ୍।" ବେଲେ କି ଆମେ ସେନେ ଗନୁ ଯେ ତାର୍ ମା ବଏଲା, ତାର୍ ଦାଦା ହସ୍ପିଟାଲ ବୁର୍ଲା ନେଇଛନ୍। ବୁର୍ଲା ଯେ ବେଲେ କି ଆମେ କେନ୍ ହସ୍ପିଟାଲ ଯେ କହ, କେନ୍ ଗାଡ଼ିରେ ପଠେଇଛ, ସେ ଗାଡ଼ି ବି କହ। ନାଇଁ, ଘାଏ ବଏଲେ ଅଟୋ, ଘାଏ ବଏଲେ ବୋଲେରୋ, ଯେ ଗାଡ଼ି ହେଲେ କହ, ଗାଡ଼ି ଆମେ ନି ଜାନି। ତାପରେ ମୋବାଇଲ ନମ୍ବର ହେଲେ ପିଲା ଜାନିଛ, ନାଇଁ, ଆମେ ନି ଜାନବାର୍। ଆଗୁ ତମର୍‌କେ କଲ୍ ହେଲେ ଆସୁଥିବା, କହ। ତାପରେ ଡାଉଟ୍ କଲ? ଡାଉଟ୍ କଲ। ତାପରେ ଆଉ ଜଣେ କହେଲା ଯେ ତାକର୍ ଗାଁ ସେ ବେଲେ, ଦେଖ, ସତ୍ କଥା କହ, ଇ କଥା ସତ୍ କଥା କେଭେ ନି ଲୁକେ। ସେ ଯେତେବେଲେ କହିବସଲେ, ଆମେ ସେନେ ଡାଉଟ୍ କଲୁ। ଡାଉଟ୍ କଲୁ, ଆସନୁଆ ରାୟ ଥାନା ଉପରେ ଆମେ ଗଲୁ। ଷ୍ଟେପ୍ ବେଲେ ଆଜ୍ଞା, ଯେନ୍ଟା ମାରା ଠେସା କରି କରି ଯେନ୍ଟା ପୁଡ଼େଇ ପୁଡ଼ା ଦେଇଛେ, ସେଟାକେ ସବୁ ଆନିକରି ଇନକ୍ୱାରି କରି କରି ସବୁ ଆନିକରି ଇହାଦେ ଥାନା ଉପରେ ରଖା ହେଇଛେ। ଆର୍ ଯେନ୍ ପିଲା ମାରିଛେ ବୋଲୁଛେ, ସେ ପିଲା ଇହାଦେ କାଣା ବୋଲୁଛେ, ଉଚକି ଦେଇଛେ। ଯେ ଉଚକି ତ ଦେଲା ଆଜ୍ଞା, ଆମକେ ଖବରଟେ କରବାର କଥା କି ଫୋନ୍ଟେ କରିଥିତା ଆମକେ। ସଦାବେଲେ ଯେ ଫୋନ୍ କରିପାରୁଛୁ ଆର୍ ଆମର୍ ଲଗେ ରିଲେସନ୍ ରଖିକରି କୁନୁଆ ଯାଇପାରତେ। ଝିଅ ଯଧର ବି ଉଚକି ହେଇକରି ମରିଗଲା ବେଲକେ ଆମକେ ଡାକିଥିତା। ନି କହି। ତ ସେ ଜାଗାରେ ସେ ବୋଲୁଛେ, ଇହାଦେ ରସିରେ ଉଚକି ହେଲା। ରସିରେ ଉଚକି ହେଲା ତ ଥାନାକେ ଖବରଟେ ଦେବାର କଥା କି ଆମକେ ଖବରଟେ ଦେବାର କଥା। ତାପରେ ସେ ଆଙ୍କି ଦେଇଛେ, ତାକେ ପୁଡ଼େଇ ଦେଇଛେ, ତାକେ ମାଟି ପିଟି ଦେଇଛେ। ଆମେ ହେଥିର୍ କାଜେ ଆଜ୍ଞା ପୁରା ମର୍ଡର ହେ। ସେ ଦୁଏ ଦୁଇ ଜଣଙ୍କ ପ୍ରେମ ମିଲନରେ ଯାଇଥିଲେ, ଆଉ ତାଙ୍କର ପ୍ରମାଣ ବି ଅଛି, ଲେଖା ବି ଅଛି ଆଜ୍ଞା। ସେମାନେ ମିଶିକରି ପିପଲାମୁହାଣ ଗାଁରେ ରହୁଥିଲେ ଆଜ୍ଞା। ସେ ଯେତେବେଲେ ଆମେ ସୋର୍ ପାଇନୁ ଆଜ୍ଞା, ଯେ ମାରା ମାରିଛି ନା ପିଟିଛି କି ହାଣିଛି ବୋଲିକରି ଯେନ୍ତା ଟିକେ ଖବର ପାଇନୁ। ଯେତେବେଲେ ଦେଖିଗନୁ, ଆମେ 17 ତାରିଖ ଗନୁ, 16 ତାରିଖର କମ୍ପ୍ଲେନ୍ଟା ଏଇଟା ସରିଯାଇଛେ ଆଜ୍ଞା। ସେ ପୁଜି ହାନି ଦେଇଛି କି ମାରି ଦେଇଛି କି କାଣା, ଆର୍ ନେଇକରି ନିକେ ଇଆଡ଼େ ସିଆଡ଼େ ନେଇକରି ଆଙ୍କି ପୁତି ଦେଇକରି ଆଜ୍ଞା, ଖାର ପୁରା ଯେ ସବୁ ଆଜ୍ଞା, ଫୋପାଡ଼ି ଦେଇଛି। ତାର୍ ମା ଥିଲେ। ହଁ, କାଁ ବୋଇଲେ? ଆଉ ତାର୍ ବଡ଼ ଦାଦା ଥିଲା। ହଁ। ପଚାରିଲୁ ଯେ ଆଜ୍ଞା, ଆମେ କିଛି ନି ଜାନି, ଆଉ ସେ ଦୁଇ ଜଣ ତାକର୍ ମନେ ମନେ ହସ୍ପିଟାଲ ଯାଇଛନ୍ ବୋଲିକରି କହିଲେ। ଝାଡ଼ା ବାନ୍ତି ହେଇଛେ ଆରୁ ହସ୍ପିଟାଲ ନେଇଛନ୍ ଆଜ୍ଞା। ସେତେବେଲେ ହେତ୍କି ଆମକୁ ଖରାପ ଲାଗଲା ଟିକେ ଆଜ୍ଞା। ଗାଁ ସାରା ବି ସବୁ ପଚାରିଲୁ ଆଜ୍ଞା, ଦେଖିଦେଲେ ଟାଇଟ୍ ବି ଖାପି ଦଉଥିଲେ ସବୁ। ଗୁଟେ ଦୁକାନ୍କେ ଗଲୁ ପାଏନ୍ ପିଇବାର୍ ଲାଗି ଆଜ୍ଞା, ସେମାନେ ବି ଖାପି ଦେଲେ ଆଜ୍ଞା। ଯେନ୍ତା ହେଲେ ବି ନିଜର ଭଉଣୀଟେ ମତେ ବାଧୁଛି ଟିକେ। ମୁଇଁ ବେଶୀ କଥା କହେଲେ ଟିକେ କାନ୍ଦି ଲାଗ୍ସି ଆଜ୍ଞା। ପୁରା ପିଟିଛେ, ମାରିଛେ, ପୁରା ପିଟି ପିଟି କରି ଆଜ୍ଞା ମାରି ଦେଇଛେ। ବେସ୍, ବେସ୍।